ହ୍ୟାଲୋ, ହାଇ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ନୁପୁର ସ୍ୱାଗତ କରୁଛେ ଆପଣମାନକୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ବହୁତ ସୁନ୍ଦର ରେସିପି ବହୁତ ଆଗରୁ ବନେଇକରି ରଖିଥିଲି, ଯେନ୍ଟା ମୁଇଁ ପୋଷ୍ଟ କରି ନାଇଁ ପାରୁଥିଲି, ବହୁତ ଟି ବିଜି ରହିଯାଇଥିଲି। ତ ସେଟା ଯେନ୍ଟା ଆପଣମାନେ ବହୁତ ଥର ମତେ କମେଣ୍ଟ କରିଥିଲେ ଜଲ୍ଦି ଜଲ୍ଦି ଆନ ବୋଲିକରି ତାର୍ ରେସିପିଟା। ତ ଇତାର୍ ନାଁ ହଉଛେ ଚିକେନ୍ ଲସୁନି। ତ ଆଗରୁ ଥରେ ପୋଷ୍ଟ କରିଥିଲି, ଖାଲି ସେଟା ଗ୍ରେଭି ବାଲା ବନେଇଥିଲି। ତ ଇଟା ସୁଖା ସୁଖା ବନାମା। ତ ଚାଲୁନ୍ ଦେଖମା ମୁଇଁ କେନ୍ତା କରି ବନେଇଛେଁ ଯେ। ଯଦି ଭଲ୍ ଲାଗବା, ଲାଇକ୍ କରବାର୍ କେ ବିଲକୁଲ ବି ନା ଭୁଲବେ। ତ ଦେଖୁନ୍, ମୁଇଁ 1 କେଜି ଚିକେନ୍ ନେଇଯାଇଛେଁ, ସେଥିରେ ମୁଇଁ ସୁରଷୋ ତେଲ୍ ବଡ଼ 2 ଚାମଚ ପକେଇ ଦେଇଛେଁ। ଦେଖୁନ୍, ସୁରଷୋ ତେଲ୍ ପରେ ମୁଇଁ ଏଥିରେ ଦହି ପକେଇ ଦେଇଛେଁ 4ରୁ 5 ଚାମଚ। ଯଦି ଜହ ଖଟା ଥିବା ବେଲେ, 1 ଚାମଚ ହିଁ ପକାବେ। ତାରପରେ ଦେଖୁନ୍, ଏଥିରେ ମୁଇଁ ପକେଇ ଦେଇଛେଁ କେତେଟା ଗୁଣ୍ଡ ମସଲା। ତ ଗୁଣ୍ଡ ମସଲାରେ ଅଛି କସ୍ତୁରୀ ମେଥି, ରେଡ୍ ଚିଲି ପାଉଡର, ଧନିଆ ପାଉଡର, ହଳଦୀ, ଗରମ ମସଲା, ନୁନ୍। ତ ଏଇ ସବୁକେ ମୁଇଁ ମିଶେଇ ଦଉଛେଁ ଏଥିରେ, ଆଉ ଫାଲେ ଲେମ୍ବୁ ପକେଇ ଦଉଛେଁ। ଆଉ ଏଟାକେ ଆମେ ଭଲସେ ମ୍ୟାରିନେଟ୍ କରିଦେମା, ଯେନ୍ତା ସବୁ ଚିକେନରେ ଲାଗବା, ହେନ୍ତା ହିସାବେ ଆମେ ଏଟାକେ ଭଲସେ ପହେଲା ଚିକେନକେ ଆମେ ସାନି ଦେମା। ତ ଦେଖୁନ୍, ଚିକେନକେ ବଢ଼ିଆ କରି ମୁଇଁ ସାନି ପକଉଛେଁ। ଆପଣମାନେ ଯେନ୍ମାନେ ଇଟା ଥରେ ବନେଇଦେବେ ନା, ବାରମ୍ବାର ବନାବେ, ଏତ୍କି ଟେଷ୍ଟି ରେସିପି ଏ। ଆପଣମାନେ ଯେନ୍ମାନେ ଥରେ ବନାବେ ତ ବିଲକୁଲ ବି ତାର୍ ଟେଷ୍ଟ ଭୁଲି ନା ପାରନ୍, ଏତ୍କି ଟେଷ୍ଟି ଚିକେନ୍ ଏ। ତ ଦେଖୁନ୍, ଏଟାକେ ମ୍ୟାରିନେଟ୍ କରିଦେଲି, 15ରୁ 20 ମିନିଟ୍ ଆମେ ଛାଡ଼ିଦେମା, ଢାପି କରି ଏଟାକେ ରଖିଦେମା। ତାରପରେ ଦେଖୁନ୍, ସୁରଷୋ ତେଲ୍ ନେଇଯାଇଛେଁ ମୁଇଁ, ପୁରା ଅଧା କପ୍, ମାନେ 6ରୁ 7 ଚାମଚ। ତାରପରେ ଦେଖୁନ୍, ମୁଇଁ ଏଥିରେ ପିଆଜ ନେଇଯାଉଛେଁ, ଯୁଡ଼େ ପିଆଜ କାଟିକରି ରଖିଥିଲି। ତ ଯୁଡ଼େ ପିଆଜ ଦେଇ ଦଉଛେଁ, କୁଟକୁଟି କରି କାଟିକି ରଖିଥିଲି। ଯେନ୍ମାନେ ଚାହିଁବେ ଏଟାକେ ଗ୍ରାଇଣ୍ଡିଙ୍ଗ କରିକରି ବି ଦେଇପାରବେ। ତ ତେଜପତର ବି ଦେଇଦେଲି, ଆଉ କେତେଟା ଗୁଟା ମସଲା ଦେଇଦେଲି, ଲବଙ୍ଗ, ଇଲାଚି, ଆଉ ଆମର୍ ଛୋଟ ଇଲାଚି, ଆପଣମାନଙ୍କ ପାଖେ ଯେନ୍ ବି, ଆଉ ଡାଲଚିନି, ଯେନ୍ଟା ଆପଣମାନଙ୍କ ପାଖେ ଗୁଟା ମସଲା ଥିବା, ଆପଣମାନେ ଏଥିରେ ପକେଇ ପାରବେ। ଟିକେ ମୁଇଁ କସ୍ତୁରୀ ମେଥି ବି ତେଲରେ ପକେଇ ଦେଇକରି ଭାଜିଦେଲି। ଏଟା ଦେଖୁନ୍, ଜିରା, ଲେସୁନ୍, ଅଦା ପେଷ୍ଟକେ ମୁଇଁ ଏଥିରେ ଦେଇ ଦଉଛେଁ। ମସଲାକେ ଭଲସେ ଟିକେ କଷିଦେଲି। ଦେଖୁନ୍, ଯେତେବେଲେ ତାର୍ ଚାରିଆଡ଼ୁ ତେଲ୍ ବାହାରି ଗଲା, ଲେସୁନ୍ 5ରୁ 10ଟା ଆଉ ଶୁଖା ମିର୍ଚା ତିନ୍ ଚାରିଟା ପକେଇ ଦେଇଛେଁ। ଆପଣମାନେ ଯଦି ରାଗ୍ ପସନ୍ଦ କରସନ୍, ସେମାନେ ମିର୍ଚାକେ ଭାଙ୍ଗି ଭାଙ୍ଗି କରି ପକେଇଦେବେ। ତାରପରେ ଦେଖୁନ୍, କାଟିକରି ରଖିଥିଲି ଗୁଟେ ବଡ଼ ଟମାଟର, ସେଟା ବି ମୁଇଁ ପକେଇ ଦଉଛେଁ। ଆପଣମାନେ ଦେଖୁଥିବେ, କିଛି ବି ଗୁଣ୍ଡ ମସଲା ମୁଇଁ ୟୁଜ୍ ନାଇଁ କରବାର୍, କାଁ କରିକି ମୁଇଁ ଚିକେନ୍ ଯେତେବେଲେ ମ୍ୟାରିନେଟ୍ କରିଥିଲି, ସେତ୍କି ବେଲେ ମୁଇଁ ସେଥିରେ ଗୁଣ୍ଡ ମସଲା ସବୁ ଦେଇ ଦେଇଥିଲି। ଏଇଟା ଯେତେବେଲେ ତାର୍ ଚାରିଆଡ଼ୁ ତେଲ୍ ବାହାରି ଯିବା, ଆମେ ଚିକେନ୍‌କେ ମ୍ୟାରିନେଟ୍ କରିକି ରଖିଥିଲା, ସେହି ଚିକେନ୍‌କେ ଏଥିରେ ଦେଇଦେମା। ଏଟାକେ ଆମେ ଭଲସେ ମିଶେଇଦେମା। ଦେଖୁନ୍, ମୁଇଁ ଭଲସେ ଚିକେନ୍‌କେ ମିଶେଇ ଦଉଛେଁ। ତ ଯେନ୍ମାନେ ଚ୍ୟାନେଲ୍‌କେ ନୂଆ ଆସିଛନ୍, ପହଲା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ଏନ୍ତା ସହଜ ଉପାୟରେ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ଆଉ ଯଦି ବି ଭଲ୍ ଲାଗଲା ଆପଣମାନଙ୍କୁ ଭିଡ଼ିଓଟା ବେଲେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍‌କେ ବିଲକୁଲ ବି ନା ଭୁଲବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବାର୍‌କେ ବିଲକୁଲ ବି ନା ଭୁଲବେ। ତ ଦେଖୁନ୍, ମୁଇଁ ଏଟାକେ ଖାଲି କଷିଛେଁ ଆର୍ ଟିକେ ଢାପି ଦେଇଥିଲି, ଯେନ୍ଟା ସ୍କିପ୍ ହେଇଯାଇଛେ, ବହୁତ ଆଗର ଭିଡ଼ିଓ ଏ। ସେଥିଲାଗି ତାର୍ ପାଏନ୍‌ଟା ବି ବାହାରି ଗଲାନ, ତ ମୁଇଁ ଢାପି ଢାପି କରି ତାକେ ମୁଇଁ କଷି ଦେଇଛେଁ। ମିନିମମ୍ ମତେ ଅଧା ଘଣ୍ଟା ଲାଗଲା, ମିଡ଼ିୟମ୍ ଫ୍ଲେମ୍‌ରେ ତାକେ ମୁଇଁ କଷିଛେଁ। ଯେତେବେଲେ ତାର୍ ପାଏନ୍‌ଟା ମରିଗଲା, ଦେଖୁନ୍, ଚିକେନ୍‌ଟା ପୁରା ଏନ୍ତା ହିଁ ହେଇଯାଇଛେ। ଏଟାକେ ମୁଇଁ ଢାପିଛେଁ ଆଉ ତାକେ ଖାଲି ଘାଣ୍ଟିଛେଁ। ବେଶୀ ଟାଇମ୍ ଆମକୁ ନାଇଁ ଲାଗେ, ଅଧା ଘଣ୍ଟା ଲାଗଲା ପୁରା ସବୁ ପ୍ରିପାରେସନ୍ ଧରିକରି। ଯେତେବେଲେ ସବୁ ଭଲସେ ହେଇଗଲା, ଦେଖୁନ୍, ପୁରା ଶୁଖା ହେଇଗଲା, ମସଲାଟା ତାର୍ ଚାରିଆଡ଼େ ଲଟକି ଗଲା, ତ ତାରପରେ ମୁଇଁ ଟିକେ ଧନିଆ ପତ୍ର ଦେଇକରି ଗାର୍ନିଶ୍ କରିଦେଲି ଆମର୍ ଚିକେନ୍‌କେ। ତ ପୁରା ପ୍ରୋସେସ୍ ଆପଣମାନଙ୍କୁ ଦେଖେଇଥିଲେ ବହୁତ ଟାଇମ୍ ଲାଗିଥିତା, ସେଥିଲାଗି ମୁଇଁ ଆପଣମାନଙ୍କୁ ନାଇଁ ଦେଖେଇ। ଯେନ୍ମାନଙ୍କୁ ଭଲ୍ ଲାଗବା, ସେମାନେ ଗରମ ମସଲା ୟା ଫିର୍ ମିଟ୍ ମସଲା ଟିକେ ଉପରେ ପକେଇ ଦେଇ ପାରବେ। ତ ରେଡ଼ି ହେଇଗଲା ଆମର୍ ଚିକେନ୍ ଲସୁନି। ଆଉ କେନ୍ତା ଲାଗଲା ଯେ, ଆପଣମାନେ ମତେ କମେଣ୍ଟ କରିକି ନିହାତି ଜଣାବେ। ତ ଦେଖୁନ୍, ମୁଇଁ ପ୍ଲେଟିଂ ବି କରିଦେଲି, କେତେ ସୁନ୍ଦର ହେଇଛେ, ଖାଇବାର୍‌କେ ବି ବହୁତ ସାରା ଟେଷ୍ଟି ଲାଗୁଥିଲା। ଚିକେନ୍ ସବୁଆଡ଼େ ପୁରା ମସଲା ମାନେ ଲଟକି ଲଟକି ଯାଇଥିଲା। ତ ଥରେ ଆପଣମାନେ ବନେଇ ଦେଖୁନ୍, କେତେ ଟେଷ୍ଟି ଲାଗବା ଯେ। ଆଉ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍‌ଟେ କରି କରି ଯିବେ। ତ କାଲି ଫେର୍ ଥରେ ଭେଟ୍ ପଡ଼ମା, ଫେର୍ ଗୁଟେ ନୂଆ ରେସିପି ନେଇକିରି ଆସ୍ମି ମୁଇଁ ଆପଣମାନଙ୍କର ଲାଗି। ତ ସେତ୍କି ବେଲ୍ ତକ୍ ରହୁଛେଁ।